ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କର ଦୟାରୁ ସମସ୍ତେ ଭଲସେ ଥିବେ, ଖୁସିରେ ଥିବେ। ଆଉ ଆଜି ହେଇଗଲାନ ମଙ୍ଗଳବାର, ଆଉ ଦଶରା ମାସର ଅଷ୍ଟମୀ ତିଥି ଏ ଆଜକା, ମାନେ ଆଜି ହଉଛେ ପୁଅ ଜୁନ୍ତିଆ। ତ ପୁଅ ଜୁନ୍ତିଆ ଉପାସଟା ଆମେ ଆମର୍ ପୁଅ ଝିଅମାନଙ୍କର୍ ଲାଗି କରସୁଁ। ଆଉ ଇଟା ତ ପ୍ରାୟ ଆମର୍ ସମ୍ବଲପୁରିଆ ମାନେ ହିଁ ସମସ୍ତେ ଜାନିଥିବେ। ଇ ପୂଜାଟା ଆମେ ରାତି କରସୁଁ, ପୁଅ ଜୁନ୍ତିଆ ଦିନ ରାତିରେ କରସୁଁ। ଆଉ ସକାଲୁ ମାନେ ପୁଅ ଝିଅମାନଙ୍କୁ ଆମର୍ ଦୁବ୍ ଛିଆଁସୁଁ। ତ କେନ୍ତା କେନ୍ତା ହେସି ପୁଅ ଜୁନ୍ତିଆ ପୂଜାରେ ମୁଇଁ ସବୁ ସେୟାର କରମି ଆପଣମାନଙ୍କର୍ ସାଙ୍ଗେ। ମୋର୍ ଭିଡ଼ିଓ ସାଙ୍ଗେ ଯୁଡ଼ି କରି ରହୁନ୍। ଆଉ ଇଟା ଆଜି ସକାଲୁ ସକାଲୁ ଇ ସବୁ ସାମାନ ମାନେ ଆନିଛନ୍। ଆଉ ଏଥିରୁ ଆଜି ଆମେ ବନାମା ଛତି। ତ ଛତିକେ ଆଜି ଆମେ ସିମ୍ପଲ୍ ହିସାବେ ଫ୍ରାଏ କର୍ମା। ତ ଦେଖୁନ୍, ଆଉ ଆଜି ମୁଇଁ କେନ୍ତା ହିସାବର୍ ଛତିକେ ବନଉଛେଁ ଯେ। ପ୍ରାୟତଃ ସମସ୍ତେ ଛତିର ମସଲା ବନାସନ୍, ଭଜା ବନାସନ୍। ତ ଆମେ ଇଟା ଗୁଟେ ଟିକେ ଅଲଗା ଟାଇପ୍ର ବନାସୁଁ। ଆଉ କିଏ କିଏ ବି ବନଉଥିବେ, ଲେକିନ୍ ମୁଇଁ ଆମର୍ ଇନକେ ମୋର୍ ଶାଶୁଘରକେ ଆସ୍ଲା ପରେ ହିଁ ଇ ରେସିପିଟା ଦେଖିଛେଁ। ଆଗରୁ କେବେ ବି ମୁଇଁ ଟ୍ରାଏ ନାଇଁ କରି କି ମାନେ ନାଇଁ ଜାନିଥାଇ ଯେ ଏନ୍ତା ବନସି ବୋଲିକରି। ତ ଦେଖୁନ୍ କେନ୍ତା କେନ୍ତା ହିସାବର୍ ମୁଇଁ ବନଉଛେଁ ଯେ। ଆଉ ଆପଣମାନଙ୍କୁ ଆଜି ଯଦି ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ କରବାର୍କେ ବିଲକୁଲ ନାଇଁ ଭୁଲବେ, ଆଉ ସେୟାର କରବେ ଆଉ ସବସ୍କ୍ରାଇବ୍ ବି କରିଦେବେ। ଆଉ ଇହାଦେ ମୁଇଁ ଛତି ମାନେ ଟିକେ ଭଲସେ ଧୁଇ ଦଉଛେଁ, ଭଲସେ ଟିକେ ସଫା କରି ଦଉଛେଁ, କାଁ କରିକି ବାଲି ମାନେ ବହୁତଟେ ଲାଗିଥିସି, ସେଥିର୍ଲାଗି। ଆଉ ଇଟା ଜାଗା ଟିକେ ଛୋଟ୍ ହେଇଗଲା ବେଲେ ଫେର୍ ମୁଇଁ ଚେଞ୍ଜ କରିକିରି ଆଉ ଗୁଟେ ବଡ଼୍ ଜାଗାରେ ସଫା କରଲି। ଆଉ ସଫା କରି ସାରିଲା ପରେ ଇହାଦେ ଭଲସେ ଚିପି କରି ପାନିକେ ବାହାର କରିଦେମା। ଆଉ ଇହାଦେ ଗୁଟେ କଢ଼େଇ ବସେଇକରି, କଢ଼େଇକେ ଗରମ୍ କରିକିରି ସେଥି ସବୁ ଛତିକେ ଦେଇଦେମା, ବିନା ତେଲ୍ରେ, ତେଲ୍ ନାଇଁ ଦେଇକରି। ପହେଲା କାଏଁଥିର୍ ଲାଗି କି ମାନେ ତାର୍ ପାଏନ୍ ଟିକେ ଯାହା ବାହାରବା, ସେଟା ମରବାର୍ ତକ୍ କମ୍ ସେ କମ୍ ମାନେ ଭାଜବାର୍କେ ପଡ଼୍ସି। ଆଉ ତାର୍ ପରେ ଫ୍ରାଏ କରଲେ ଫେର୍ ଠିକ୍ ରହେସି। ଫେର୍ ଇହାଦେ ଆମେ ଗୁଟେ କଢ଼େଇଟେ ବସେଇ କରି ସେଥିରେ ଆମେ ସୁରଷୋ ତେଲ୍ ଟିକେ, ବେଶୀ କରି ଟିକେ ସୁରଷୋ ତେଲ୍ ଦେବାର୍କେ ଲାଗ୍ସି। ଆଉ ସୁରଷୋ ତେଲ୍ ଟିକେ ଦେଇଦେଲି ସେଥି, ଆଉ ସୁରଷୋ ଟିକେ ବି ବେଶୀ ଲାଗ୍ସି। ଆଉ ସୁରଷୋ ଟିକେ ଦେଇଦେଲି, ଆଉ ଶୁଖା ମିର୍ଚା ଦୁଇଟା, ଆଉ ଶୁଖା ମିର୍ଚା ଜାଗାରେ କଞ୍ଚା ମିର୍ଚା ଦେଲେ ବି ଭଲ୍ ଲାଗ୍ସି। ଆଉ ଯେତ୍କି ଛତି ବନାବାର୍ ଥିବା ଛତି ପକେଇଦେମା। ଆଉ ତାର୍ ଉପରେ ଟିକେ ହଲ୍ଦି ଗୁଣ୍ଡ ଆଉ ନୁନ୍ ଟେଷ୍ଟ ହିସାବେ ପକେଇଦେମା। ଆଉ ଇଟାକେ ଇହାଦେ ଆମେ ଲାଲ୍ ହେବାର୍ ତକ୍ ପୁରା ଭାଜ୍ମା। ଆଉ ଏତ୍କି ହିଁ ଜିନିଷ୍ ଇଥି ଲାଗ୍ସି, ଆଉ ବହୁତ ହି ଟେଷ୍ଟି ଲାଗ୍ସି ଛତି ଭଜାଟା। ଆଉ ଆମେ ଇଟାକେ ଛତି ଖଡ୍ଡା ବୋଲିକରି କହେସୁଁ ଆମର୍ ଘରେ। ଆଉ ଏଥିରେ ମିଟ୍ ମସଲା ଟିକେ ଆଉ ମିର୍ଚା ଗୁଣ୍ଡ ଟିକେ ପକାଲେ ବି ଭଲ୍ ଲାଗ୍ସି। ଲେକିନ୍ ଆମର୍ ଘରେ ସେଟା ପସନ୍ଦ ନାଇଁ କରନ୍ ବୋଲିକରି ଆମେ ନାଇଁ ପକଉଁ। ବେଶୀ ମିର୍ଚା ମସଲା ବାଲା ଖାନା ଆମର୍ ଘରେ ନାଇଁ ଖାନ୍ କିଏ ବୋଲିକରି ଆମେ ଟିକେ କମ୍ ମିର୍ଚା ମସଲା ବ୍ୟବହାର୍ କରିକରି ରାନ୍ଧସୁଁ। ତ ଆପଣମାନଙ୍କୁ ଛତି ଖଡ୍ଡା କେନ୍ତା ଲାଗଲା, ମତେ କମେଣ୍ଟ କରିକିରି ଜଣାବେ। ଆଉ ଇହାଦେ ଇଟା ଲାଲ୍ ହେଇକରି ପୁରା ଭାଜି ହେଇଗଲାନ, ମାନେ 5-10 ମିନିଟ୍, 10 ମିନିଟ୍ ବାଇ ଲାଗିଯାଏସି। ଆଉ ଇଟା ବଡ଼ ବାପା ଗଣେଶ ମୂର୍ତ୍ତିକେ କଲର୍ କରୁଥିଲେ, ତ ତାକର୍ ବି ଟିକେ ଭିଡ଼ିଓ ନେଇଯାଇଛେଁ। ଆଉ ଇଟା ହଉଛେ ଆମର୍ ଟେଣ୍ଟ ହାଉସ୍ର ଗଣେଶ ମୂର୍ତ୍ତି। ତ କଲର୍ ଟିକେ ଛାଡ଼ି ଯାଇଥିଲା ନା ବୋଲେ ସେ ମାନେ କଲର୍ କରିଦଉଥିଲେ ଏଟା। ଫେର୍ ଆମେ ଇହାଦେ ଦୁଇ ବହେନ୍ ବାହାରଲୁ। ଆମର୍ ପୁଅ ଜୁନ୍ତିଆର ମାର୍କେଟିଂ ଲାଷ୍ଟ ଟାଇମ୍ ତକ୍ ବି ନାଇଁ ସରିଥାଏନ, ସେଥିର୍ଲାଗି ଆମର୍ ପାଖର୍ ଷ୍ଟେସନାରୀ ଦୁକାନ୍କେ ବାହାରଲୁ। ଏଇଟା ମାନେ ଚୁଡ଼ି ଘିନବାର୍ ନାଇଁ ସରିଥାଇ, ସେଥିର୍ଲାଗି ଚୁଡ଼ି ଘିନବାର୍‌କେ ଇଟା ଯାଇଛୁଁ। ଆଉ କେତେଟା ସାମାନ୍ ବି ଆନବାର୍ ଥିଲା, ସେଥିର୍ଲାଗି ଇଟା ଯାଇଥିଲୁ। ଇଟା ହଉଛେ ଆମର୍ ପାଖର୍ ଷ୍ଟେସନାରୀ ଦୁକାନ୍। ମାନେ ସବୁ ଟାଇପ୍‌ର ସାମାନ୍ ରଖସନ୍, ମାନେ ଜାଣା ଖୁଜଲେ ବି ଗୁଟେ ଦୁକାନ୍‌କେ ଗଲେ ହିଁ ସବୁ କିଛି ମିଲିଯାଏସି। ମାନେ ଶାଢ଼ୀ, କପଡ଼ା ଲତା ନୁ ଧରିକରି, ରାସନ ସାମାନ୍ ନୁ ଧରିକରି ସବୁ କିଛି।